ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ ସଭେ? ଭଲ୍ ଥିବ। Welcome to my new vlog video. ଭିଡ଼ିଓରେ ଲାଗି ରୁଥ। ତ ଆମେ କେନ୍କେ ଯାଉଛୁଁ ଯେ ଦେଖାମୁ ତମକେ। ଆଜି ଆମେ ଏଟା ବାହାରିଛୁଁ ରୟାଲ ସୁକତେଲ ଡ୍ୟାମ୍ ବୁଲି। ତ ହେନ କାଣା କାଣା ଅଛେ ଯେ ଦେଖାମୁ ତମକେ। ତ ଲୋକମାନେ କହୁଛନ୍ ଯେ କେତେଟା ଗାଁ ବୁଡ଼ି ଯାଇଛେ, କେତେଟା କାଣା ପଲାଲେ ନ ବୋଲିକରି କହୁଛନ୍। ତ ସେ ଜାଗାକେ ଆମେ ଟିକେ ଯିମୁ ଏଛେନିକା ବୁଲି। ଦେଖ, ଏଇଟା ବାହାରିଛୁଁ, ଗାଡ଼ିରେ ଅଛୁଁ ଅଭି ଅଫିସିଆଲ। ତ ଭ୍ଲଗ୍ ଭିଡ଼ିଓରେ ଲାଗି ରୁଥ। ରାସ୍ତାକେ ଦେଖ, ଆଗକେ ଇନୁ 40 କିଲୋମିଟର ହେଇଯିବା ଖଣ୍ଡେ ମେନ୍ତା ଲାଗୁଛେ। ସେ ଜାଗାକେ ଇଟା ଯିମୁ। ତ ଆଗକେ କାଣା କାଣା ଅଛେ ଯେ ଦେଖାମା ତମକେ। ଭ୍ଲଗ୍ ଭିଡ଼ିଓ ପୁରା ଲାଗି କରି ଥ। ଆମର୍ ରୟାଲ ସୁକତେଲ ଡ୍ୟାମ୍ ବଲସନ୍ ସେଟା, ଡୁଙ୍ଗରିପାଲି ସେ ବନ୍ଧନ ଅଛେ ସେ ଜାଗାନ। ତ 30ଟା ଖଣ୍ଡେ ଗାଁ ବୁଡ଼ି ଯାଉଛେ। ତାକର୍ ମାଟି, ତାକର୍ ଗାଁ ସବୁ ଛାଡ଼ି କରି ପଲେଇ ଯାଉଛନ୍। ବହୁତ ଦୁଃଖର୍ କଥା ଏ। ତ ସେ ଜାଗାକେ ଆମେ ଯାଉଛୁଁ ଇଟା। ନିଜର୍ ଗାଁ, ନିଜର୍ ମାଏଟ୍ ଛାଡ଼ି କରି ଯିବାର୍ଟା ବହୁତ ଦୁଃଖର୍ କଥା ଏ। ଆଗକେ ତମକେ ଦେଖାବାର୍ ଅଛେ, ଚାଲ ଭ୍ଲଗ୍ ପୁରା ଭିଡ଼ିଓରେ ପୁରା ଲାଗି କରି ଥ। बजरंग बली, मैं पागल हूँ, मैं पागल हूँ। ଆମେ ଇଟା ଏଛେନକା ପେଟ୍ରୋଲ ପକାମୁ। ପେଟ୍ରୋଲ ନି ପକାଲେ ଆଉ ଥୋଡ଼େ ଗାଡ଼ି ଯିବା କେଁ ନି ଜାନା। ହେଥିର୍ ଲାଗି ପେଟ୍ରୋଲ ଟିକେ ପକାବାର୍ କେ ପଡ଼ବା। ଇଟା ଅଭି ଏଛେନ୍ ଇଟା ପକଉଛନ୍। संभाला है मैंने बहुत अपने दिल को, संभाला है मैंने बहुत अपने दिल को, जुबां पर तेरा फिर भी नाम आ रहा है। जहाँ राज को छुपाया न जाए, जहाँ राज को छुपाया न जाए, मोहब्बत में ऐसा मकाम आ रहा है। संभाला है मैंने बहुत अपने दिल को। न साकी, रहे किस तरह। ତାପରେ ଡ୍ୟାମ୍କେ ଏଟା ଆସି ଗନୁନ, ଆଉ ଲାଗ୍ବା 5 ମିନିଟ୍ ଖଣ୍ଡେ ଲାଗ୍ବା। ତ ଆଗକେ ଭଲ ଲାଗିବ। ତ ଆଗେ କାଣା ଅଛି, କେନ୍ତା ପାଏନ୍ ଅଛି, ଦେଖାମୁ ତମକେ। ଦେଖ, ଏଟା ରାସ୍ତାକେ ଏଟା ପଲେଇ ଆନୁନ। ଇଆଡ଼େ ଏଟା ଡଙ୍ଗର ଅଛେ, ସେ ଡଙ୍ଗରେ। मेरे होश बाकी। मजा आया। और मैं ये जो मजा है, हिंदुस्तान के हर व्यक्ति को देना चाहता हूं। ଆମେ ଏଟା ଅଲରେଡ଼ି ଏଟା ଆମେ ପହଞ୍ଚି ସାରିଲୁନ ଦେଖ। ତ ଆମର୍ ସୁକତେଲ ଡ୍ୟାମ୍ ପ୍ରୋଜେକ୍ଟ। ତ ହିଆଡ଼େ ହେଟା ଦେଖ ଅଛେ ବନ୍ଧନ, ତାମାନେ ବାନ୍ଧିଛନ୍। ତ ଅବେ ଲାଇକ୍ ସବସ୍କ୍ରାଇବ୍ ଟିକେ କର ବୋଲ। ଲାଇକ୍ କର। ସବସ୍କ୍ରାଇବ୍ ଟିକେ କର। ସବସ୍କ୍ରାଇବ୍ କର, ଭିଡ଼ିଓ ଭଲ୍ ଲାଗ୍ବା ବେଲେ। ଆମେ ଏନୁ ଯାଉଛୁଁ ଏଛେନକା। ଚାଲ ଆଗକେ କାଣା କାଣା ଦେଖାମୁ ତମକେ। ବହୁତ ବଡ଼ ଡ୍ୟାମ୍ଟେ ଇଟା ଏ, ବହୁତ ଉଚା କରିଛନ୍। ହୀରାକୁଦ ନୁ ଟିକେ ଛୋଟ୍ ଡ୍ୟାମ୍ ହେବା। ନାଇଁ ତ ଭାବବ ବୋଲେ ବନେ ବଡ଼ ଡ୍ୟାମ୍ ଏ, ଡଙ୍ଗର୍ କେ ଡଙ୍ଗର୍ ଲଗଉଛି। ସିଆଡ଼େ ଆମର୍ ଖୁଟପାଲି ଡଙ୍ଗର୍ କେ ବି ଲଗେଇ ଦେଇଛେ। ଆଗକେ ଚାଲ ଦେଖାମା ଚାଲ। ଇଆଡ଼େ ଦେଖ, ଗାଡ଼ି ମଟର ମାନେ କାମ ଜୋରସୋର ଚାଲିଛେ ତାହେଲେ। ପୁରାଟା ଦେଖ, ଜେସିବି ଗାଡ଼ି ଅଛେ, କାମ କରୁଛେ। ବହୁତ ଏଟା ଉଚା ହେଇଛେ ଦେଖ। କେତେ ଫୁଟ ଯାକେ ଯିବା ହୋ? ଗାଡ଼ି ଆଗକେ ନେମା। ଆମେ ସେ ଠାନ୍କେ ଏଟା କନ୍କେ ଯିମୁ ଦେଖ। ଇଆଡ଼େ ଯାଉଛନ୍ ଯେ, ସିଆଡ଼େ ନି ଯିଏ। ଆରେ ବୁଲି ଯାଉଛନ୍ ହୋ। ହେଁ? ବୁଲି ଯାଉଛନ୍। ଆମେ ସେନେ ରାତି ଯାଉଛୁ। ହଁ। ଗାଡ଼ି ଧରିକିରି, ହଁ? କେନ୍ ଆଡ଼ୁ? ତଲୁ ଯିମା ଏଟା। ପ୍ରବେଶ ତ ନିଷେଧ ଲେଖା ହେଇଛେ ସବୁ। ହେନ୍ତା ଲେଖବେ ନ। ଦେଖ, ଏଇଟା ଆମେ ଆସିଗନୁ, 12ଟା ଗେଟ୍ ଲାଗିଛେ। ତ ଇଆଡ଼େ ପାଏନ୍ ଇଟା ଗେଟ୍ ଇଟା ଖୋଲା ହେଇଛେ, ଏଇଟା କମ୍ ପାଏନ୍ ଇଟା ଯାଉଛେ। ଅଭି ଦେଖ, ଏଇଟା ବସିଛନ୍ ଗାଡ଼ିରେ। ତ ହେ କନକେ ଯିମୁ ବୋଲକେ ଭାବୁଛୁଁ, ଆଗକେ ଚାଲ ଦେଖାମୁ ତମକେ। କାମ ଜୋରସୋର କାମ ଲାଗିଛେ ତାଲି। ଆଉ ବାକି ଦୁଇଟା ଗେଟ୍ ଅଛେ, 10ଟା ଗେଟ୍ ଇଟା ରେଡି ହେଇଗଲାନ ଉପରକେ ଲଗାବାରଟା। ଦେଖ, ଏଟା ପାଏନ୍ ଆସୁଛେ, ଦେଖ ଇଆଡୁ। ହଁ, ଦେଖ, ଏଟା ଦୁଇଟା ଗେଟ୍ ଏଟା ଖୋଲା ହେଇଛେ, ଦେଖ। ପକ। ଗାଡ଼ିଟା ଲକ୍ କରା ହଉଛେ ଦେଖ, ଅଭି ଜାନବାର୍ ନି ଲକ୍ ପକେ ଆମର୍ ଗାଡ଼ିଟା। ତ ଆମେ ଉପରକେ ଏଟା ଯିମୁ। ଦେଖ, କେନ୍ତା ଖତରା ଦିଶୁଛେ। ଉପରେ ଆଡ଼େ କେତେ ପାଏନ୍ ଅଛେ ଦେଖାମା ତମକେ, ଚାଲ। ଅଭି ହାଏ କରିଦିଅ ହୋ। ହ୍ୟାଲୋ। ଭଲ୍ ଲାଗୁଛେ କି ନି? ବଢ଼ିଆ ବହରୁଛେ। ଇଟା ଆମେ ଉପରକେ ଏଟା ଚଘୁଛୁଁ ଦେଖ। ଯେଡ଼େ ଚଘାଞ୍ଜର ବୁଆ, ଗୋଡ଼ ହାତ ଚେଇଁ ଯିବା। ଦେଖ, ଚେଇଁ ଯିବା ନି ସେ, ପୁରା ଆମରଟା ଚେଇଁ ଗଲାନ ଗୋଡ଼ ହାତ। ବହୁତ ବଢ଼େ ଚଘାନଟା ଏଇଟା। ଆର୍ ଟିକେ ଦୂର ନ ଅଛେ ଏଇଟା। କାମ ଦେଖ, ଏଟା ଜୋରସୋର କାମ ଚାଲିଛେ ତାଲି। ଦେଖ, ଆଡ଼େ ଗାଡ଼ି ମାନେ ଏଟା ଅଛେ ବହୁତଟେ। ଇନ ଗୁଟେ ଅଛେ, ଏଟା ଦେଖ। ହଏ। ଖୋ, ଆରାମ ସେ ଆମେ ଏଥି ତା ହୋ। ଇ ବାଟୁ କରି ଆରାମ ସେ ଆମେ କିନ୍ଦିରା ନା ବେଶୀ। ଦେଖ, ଏଟା କେନ୍ ଗାଁ ଗୁଟେ ଏଟା ଥିଲା। ଆଉ ଘର ଦ୍ୱାର ସବୁ ଭାଙ୍ଗି ଦେଲେନ ଦେଖ। ସିଆଡ଼େ ପାଏନ୍ ହେରା କେତେ ପାଏନ୍ ଅଛେ ଦେଖ। ଆଉ ଗାଡ଼ି ମାନେ ମାଲ୍ ଜାଲ ଆନୁଛନ୍ ଦେଖ। ମାଏଟ୍ ମାନେ ପକଉଛନ୍ ବହୁତଟେ। ଅଭି ଆସୁନ୍ ରୟାଲ ସୁକତେଲ ପ୍ରୋଜେକ୍ଟ ଡ୍ୟାମ୍ ଡୁଙ୍ଗରିପାଲି, ବହୁତ ଭଲ୍ ଲାଗ୍ବା, ବୁଲି ବୁଲା କରି ଯାଉନ୍। ବହୁତ ପୁରା ଭଲ୍ ଲାଗୁଛେ, ଆସିଛୁଁ ଯେ ଆମେ ବି। ଦେଖୁଥିବ କେନ୍ତା ଦିଶୁଛେ ଯେ, ହେନ ଗାଁଟେ ହେଟା ଅଛେ ଦେଖ, ତମକେ ଦେଖେଇ ଦଉଛେଁ, ହେଟା ସେ ଡୁଙ୍ଗରିପାଲି, ହେଟା ହେ ଗାଁ ବି ବୁଡ଼ି ଯିବା। ବହୁତ ଲୋକମାନେ ଦେଖି ବି ଆସୁଛନ୍। ଦେଖ ଏଇଟା, ହେନ ଏଟା ଜେସିବି ଗାଡ଼ି ଅଛେ। ଦେଖ ଏଟା ଉପରକେ ଏଟା ଚଘୁଛନ୍ ଲୋକମାନେ ବି ଦେଖି ଆବାର୍ ଲାଗି। ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରୁନ୍। ନେକ୍ସଟ ଟାଇମ୍ ଫେର୍ ଦେଖା ହେମା ବ୍ଲଗ୍ ଭିଡ଼ିଓରେ। ବାଏ ବାଏ, ଟାଟା।